Hi friends, welcome to my channel. ଆଉ ମୁଇଁ ଆଜି ପୁଆଲ୍ ଛତି ବନାମି। ଆଉ ପୁଆଲ୍ ଛତି ବନାବାର୍ ଲାଗି ଆମକୁ କାଣା କାଣା ଦରକାର ଯେ ଆସୁନ୍ ଦେଖମା। ପହେଲା ତ ମୁଇଁ ପୁଆଲ୍ ଛତି ନେଇଛେଁ, ଭାଜିକିରି ରଖିଛେଁ। ଆଉ ଇଟା ତ ପୁଆଲ୍ ଛତିର ସିଜନ୍ ଚାଲିଛେ। ଆଉ ପୁଆଲ୍ ଛତି ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଆଉ ଏଥିର୍ ଲାଗି କାଣା କାଣା ଆମକୁ ମସଲା ଦରକାର ଦେଖୁନ୍। ପହେଲା ତ ମୁଇଁ ପିଆଜ କାଟିକିରି ନେଇଛେଁ ଦୁଇଟା, ଆଉ ଗୁଟେ ପେଷ୍ଟ ବନେଇଛେଁ ଅଦା, ଲେସୁନ୍, ଜିରା, ଧନିଆର, ଆଉ ମିଟ୍ ମସଲା ନେଇଛେଁ, ଆଉ ଧନିଆ ପତର୍ ନେଇଛେଁ, ଆଉ କିଛି ଗୁଟା ମସଲା, ଗରମ ମସଲା ନେଇଛେଁ, ଯେନ୍ଟାକି ତେଜପତର୍, ଶୁଖା ମିର୍ଚା ଦୁଇଟା, ଦାଲଚିନି ଖଣେ, ଇଲାଚି ଗୁଟେ, ଲବଙ୍ଗ ଦୁଇଟା, ଆଉ ସୁର୍ଷୋ ଦରକାର, ଜିରା ଦରକାର, ନୁନ୍ ଦରକାର, ହଲ୍ଦି ଦରକାର, ମିର୍ଚା ପାଉଡର ଦରକାର, ଆଉ ଏଇଟା ଗରମ ମସଲା ପାଉଡର ଦରକାର। ଫାର୍ଷ୍ଟ ମୁଇଁ ଏଛେନ୍ ଗୁଟେ କଢ଼େଇ ବସେଇଛେଁ, ତାରପରେ ଏଛେନ୍ ଗ୍ୟାସ୍ ଅନ୍ କରମି। ଗ୍ୟାସ୍ ଅନ୍ କରଲି, କଢ଼େଇଟା ଗରମ ହେଲେ ଆମେ ତେଲ୍ ପକାମା। ଏବେ ଏଥିରେ ଆମେ ତେଲ୍ ପକାମା। ସୁର୍ଷୋ ତେଲ୍ ମୁଇଁ ପକଉଛେଁ, ସୁର୍ଷୋ ତେଲ୍ରେ ଟିକେ ବେଶୀ ଟେଷ୍ଟି ଲାଗ୍ସି ପୁଆଲ୍ ଛତିଟା, ହେଥିଲାଗି ମୁଇଁ ସୁର୍ଷୋ ତେଲ୍ ପକଉଛେଁ। ଏବେ ତେଲ୍ ଗରମ ହେଲେ ଆମେ ଏଥିରେ ଗୁଟା ମସଲା ସବୁ ପକାମା। ତେଲ୍ ଗରମ ହେଇଗଲାନ, ଏବେ ମୁଇଁ ସୁର୍ଷୋ ପକାମି, 1 ଚାମଚ ସୁର୍ଷୋ ପକାମି, 1 ଚାମଚ ଜିରା ପକାମି, ସୁର୍ଷୋ ଜିରା ଫୁଟିଗଲା ପରେ ମୁଇଁ ଯେନ୍ ଗରମ ମସଲା ରଖିଥିଲି, ଯେନ୍ଟାକି ତେଜପତର୍ ଦୁଇଟା ରଖିଥିଲି, ଲବଙ୍ଗ ରଖିଥିଲି, ଇଲାଚି ରଖିଥିଲି, ଡାଲଚିନି ଆଉ ଶୁଖା ମିର୍ଚା। ଭାଜି ହେଲା ପରେ ମୁଇଁ ଯେନ୍ ପିଆଜ କାଟିକି ରଖିଛେଁ, ପିଆଜକେ ପକେଇଦେବି। ଦୁଇଟା ପିଆଜ ନେଇଛେଁ ଏଇଟା। ପିଆଜ ବେଶୀ ଦେଲେ ଟିକେ ଭଲ୍ ଲାଗ୍ସି। ଆଉ ପିଆଜ ପୁରା ଲାଲ୍ ହେବା ତକ୍ ମୁଇଁ ଭାଜବି। ଏବେ ଦେଖୁନ୍, ପିଆଜଟା ପୁରା ଲାଲ୍ ହେଇଗଲାନ। ଏବେ ଏଥିରେ ଯେନ୍ ମୁଇଁ ମସଲା ରଖିଛେଁ, ଏଛେନ୍କା ଯେନ୍ ମୁଇଁ ପେଷ୍ଟ ବନେଇକି ରଖିଛେଁ, ଏ ପେଷ୍ଟକେ ଦେଇଦେମି। ଏ ମସଲାକେ ଆମେ ଭଲ୍ ଭାବେ କଷମା, ପୁରା ତେଲ୍ ଉପରକେ ଆସବାର୍ ତକ୍ ଆମକୁ ଏଇଟା ଭାଜି ଲାଗବା। ମୁଇଁ ଏଛେନ୍କା ମସଲାରେ ପକାମି ହଲ୍ଦି ପାଉଡର 1 ଚାମଚ, ମିର୍ଚା ପାଉଡର 1 ଚାମଚ, ଏଇଟା ଗରମ ମସଲା ପାଉଡର 1 ଚାମଚ, ନୁନ୍ ପକାମି ସ୍ୱାଦ ଅନୁସାରେ। ଟିକେ ଭଲସେ ମିଶାମି। ମସଲାଟା ହେଇଗଲାନ, ଏଥିରେ ଟିକେ ପାଏନ୍ ପକେଇଦେମା ଆମେ। 2-3 ମିନିଟ୍ ଫୁଟଲା ପରେ ସେ ଭାଜଲା ଛତିକେ ଏଥିର୍ ଉପରେ ପକାମି। ଏଛେନ୍କା ଆମେ ଏଥିରେ ମିଟ୍ ମସଲା ଟିକେ ପକାମି। ମିଟ୍ ମସଲା ଦେଲେ ଏଇଟା ଟେଷ୍ଟଟା ଭଲ୍ ଆଏସି। ଏବେ ଦେଖୁନ୍, ମସଲାଟା ମୋର୍ ଭଲ୍ସେ ଭାଜି ହେଇଗଲାନ, ମସଲା ପୁରା ରେଡ଼ି ହେଇଗଲାନ। ଏଛେନ୍କା ମୁଇଁ ଯେନ୍ ଛତି ରଖିଛେଁ ଭାଜିକିରି, ସେଟା ପକାମି। ଏ ଯେନ୍ ଛତି ଭାଜିଲାଟା ରଖିଛେଁ, ଏଇଟା ଏଥିରେ ମୁଇଁ ଏଛେନ୍ ପକେଇଦେମି। ଏବେ ଏଥିରେ ଟିକେ ମୁଇଁ ପାଏନ୍ ପକାମି। ଏଛେନ୍ ଇଟା 2-3 ମିନିଟ୍ ଫୁଟିଗଲା ପରେ ମୁଇଁ ଇଟା ବନ୍ଦ କରମି, ଗ୍ୟାସ୍ ଅଫ୍ କରମି। ତରକାରୀ ରେଡ଼ି ହେଇଗଲାନ। ମୁଇଁ ଏଥିରେ ଏବେ ଧନିଆ ପତର୍ ଟିକେ ପକାମି। ତରକାରୀ ରେଡ଼ି ହେଇଗଲାନ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। Thank you.